ଇଆଡ଼କେ ଆସ କହେମି। ଆରେ ବେଟି, କ୍ୟାମେରା ଲାଗିଛେ, ସୁଟିଂ କରୁଛନ୍ କିଆ? ହଁ ଯେ, ମୁଇଁ କାଁ ବୋଲୁଥିଲି କି? ହଁ। ମୁଇଁ କଲିଆ ଢୁସା ଦେମି। ମାନେ ଲାଇଟ୍ ପାଖକେ ଗଲେ ଦେଖି ପାରବେ ସବୁ ଆଗକେ ନଉଥିଲି। ଲାଇନ୍ ମାରି ଯିବୁ ହେନକେ? ହଁ? ଲାଇନ୍ ମାରି ଯିବୁ କାଁ? ହଁ, ଇଆଡ଼େ ଯେନ୍ ଘୁଡ଼ା ଯେନ୍ ଅଛନ୍, ହେମାନଙ୍କର କେ ଲାଇନ୍ ମାରି ଦେମି। ଲାଇନ୍ ମାରି ଯିବୁ ବୋଲସି, ଭୟ ରଖୁଛୁ। ହେ, ଆଗରେ ଘୁଡ଼ା ମାନେ ଅଛନ୍। କାଇଁ ଯେ ଘୁଡ଼ା ମାନେ? ଘୁଡ଼ା ନାଇଁ ବୋଲି ଗୋ, ପିଲା ବୋଲି। ଶୁନ ତ। ହଁ। ମା ଚାଲ। କେନକେ? ମୋର୍ ମା ଘର୍ ଗୋ। ହଁ? ମୋର୍ ମା ଘର୍ ପଦମପୁର। ପଦମଫୁଲ ଟୁଲି ଯିମା? ହଁ, ମୋର୍ ମା ଘର୍। ପଦମଫୁଲ ଟୁଲି କାହଲେ ଯିମା? ପଦମଫୁଲ ନାଇଁ, ପଦମପୁର, ପଦମପୁର। ପଦମପୁର। ହେନୁ ଶୀତଳ ଷଷ୍ଠୀ ହଉଛେ ଯେ। ହେନ ଶୀତ କରୁଛେ? ଇ ପଦମପୁର ଶୀତ କରୁଛେ କାଁ? ଏ ବା, ପଦମପୁର ଶୀତ କରୁଛେ ଗୋ। ହେନ କହୁଥିଲେ ତ ବର୍ଷା ହଉଛେ ବୋଲି। ଶୀତ ନାଇଁ କରବାର୍ ଗୋ, ଶୀତଳ ଷଷ୍ଠୀ ହଉଛେ। ହାଁ? ଏନ୍ତା କଥା ଗୁଟେ ମୁଇଁ ଦେଖ ବିହା ହେଇଛେ ଯେ, କିଏ ନବା ବୋଲେ ନାଇଁ କେତେ 5 ଟଙ୍କା ଥି? ଇହାଦେ କହେଲା କାଁ ଯେ ପଦମପୁର ଶୀତ ହଉଛେ ବୋଇଲା? ଆରେ ମନୋଜ, ପଦମପୁର ଶୀତଳ ଷଷ୍ଠୀ ହଉଛେ ଗୋ, ମୋର୍ ମା ଘରେ ନାଇଁ କାଏଁ? ତୁମର ଶ୍ୱଶୁର ଘର୍। କୁକୁର ଘର୍। ଏ ପଦମପୁରଟା କାଁ ବୋଇଲୁ ରେ? ତୁମର ଶ୍ୱଶୁର ଘର୍ ବୋଇଲି। ଆମର କୁକୁର ଘର୍ ବୋଲছি ତ। ମତେ ଏନ୍ତା ନାଇଁ ବୋଲି, ମୁଇଁ ମରିଗଲି, ମୋର୍ ତଣ୍ଟି ଫାଟି ଯିବା ରେ, ବୁଆ କେତେ ଜୋର୍ ସେ ଚିଲ୍ଲାମି କହ ତ, ହେଁ? କାଁ ବୋଲବେ ଇ ଲୁକେ ବାକେ ବୋଲେ ଦେଖଲେ? କେତେ ଜୋର୍ ସେ ଚିଲ୍ଲୁଛେ ନାଇଁ ବୋଲ? ମୁଇଁ କହିଲି କି, ପଦମପୁର ଯିମା ତୁମର ଶ୍ୱଶୁର ଘର୍। ଓ, ପଦମପୁର ମୋର୍ ଶ୍ୱଶୁର ଘର୍। ହେ? ନାଇଁ, ନାଇଁ ଶୁନେ, କଲେ କଲେ କହିଲା ଶୁନସି। ହେ, କଥା ତୁଇ ନା କହିଲି ରେ ଫେରି। ହଁ, ମୁଇଁ ଭଏରି ଆଏ। ମତେ ଭଏରା ଭାବୁଥିବା, ଶୁନି ନା ପାରେ ବୋଲୁଥିବା। ଦେ ଶୁନ୍ ତ। ତୋର୍ ମା ଘରକେ ଯିମା, ସମ୍ବଲପୁର ନୁ ପଦମପୁର, 120 କି 130, 40 କିଲୋମିଟର। ହେଲା? ତୋର୍ ମା ଘରକେ ଯିମା, କାକା ଲାଗି କିଛି ନାଇଁ ନେଇ ଦଉଁ? କାକା ଲାଗି କାଁ ନେଇ ଦେମା? ହଁ। କାଁ ନେଇ ଦେମା? ମୋର୍ ମା ଲାଗି, ମୋର୍ ବାପା ଲାଗି, ମୋର୍ ଭେନ୍ ଲାଗି। କାଁ କାଣା ନେଇ ଦେମା? ଆ ଦେଖ ତ। ହଁ। ମୋର୍ ବାପା ଲାଗି, ହଁ, ଧୁତି ନେଇ ଦେମା। ହଁ? ମୋର୍ ବାପା ଲାଗି ଧୁତି ନେଇ ଦେମା, ଧୁତି। ତୋର୍ ବୁଆ ମୁତି ଦେଇଛେ।